Friends, good evening. ନି ଆସେ ଗୋ ବେଟା। Welcome to Lipa Sambalpuri vlog. ଆପଣମାନେ କେନ୍ତା ଅଛନ୍, ଜରୁର କମେଣ୍ଟରେ ବତାବେ। ମୁଇଁ ବି ଠିକ୍ ଅଛେଁ। ଆଉ ଏଇଟା ମୁଇଁ ବହୁତ ଦିନୁ, ବହୁତ ଦିନୁ ବୋଲେ 8-9 ଦିନ ହେଇଯିବା, ଯେଟା ମୁଇଁ ଭିଡ଼ିଓ ନି ବନଉଥାଇ। ଆଉ ଏଇଟା ଆଇଜ୍ ବନଉଛେଁ। ଦେହ ବି ଟିକେ ଠିକ୍ ନି ଥାଇ, ଆଉ ମୁଡ୍ ବି ଟିକେ ଅଫ୍ ଥିଲା, ମାନେ ଇଚ୍ଛା ନି ହଉଥାଇ ବନେଇକେ। ତ ଏଇଟା ମୁଇଁ ଆସିଛେଁ, ଏଇଟା ମୋର୍ ମା ଘରକେ, ଯାତ୍ରା ଦେଖି, ବାହୁଡ଼ା ଯାତ୍ରା ଦେଖି ଆସିଥିଲି। ତ ଯାତ୍ରା ସରଲାନୁ, 2 ଦିନ କେତେ ହେଲାନୁ, ପରଦିନ ହେଲା ଯାତ୍ରା, ଆଉ ଆଇଜ୍ ହେଲାନ ଶୁକ୍ରବାର, ପରଦିନ ଆସିଛେଁ। ଆଉ କାଲି ସକାଲେ ପଲାମୁ। ତ ଆଜକା କିନି ବୋହୂ ଘରେ ପନସ୍ ବରା ବନାବେ, ତ ଭିଡ଼ିଓଟେ ବନେଇ ପକ। ମୁଇଁ ତ ତାକର୍ ବି ଗୁଟେ, ରହ ବେଟା, ତାକର୍ ବି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ମାନେ ରୁବି ରାନୀ ବ୍ଲଗ୍ ବୋଲି ଗୁଟେ ଚ୍ୟାନେଲ୍ ଅଛେ। ତ ଆପଣମାନେ ଚ୍ୟାନେଲ୍‌କେ ଯାଉନ୍, ଭିଜିଟ୍ କରୁନ୍ ଆଉ ତାକର୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ। ଆଉ ଆଜ୍ ତାପନେ ପନସ୍ ବରା ବନାବେ, ତ ମୁଇଁ ଆପଣମାନଙ୍କୁ ପନସ୍ ବରାର ରେସିପିଟା ଦେଖାବି। ମୁଇଁ ନି ବନାଏ, ସେମାନେ ବନାବେ, ତ ଭିଡ଼ିଓଟେ ବନ ବୋଲି ସେମାନେ କହିଲେ ବେଲେ ମୁଇଁ ଇଟା ବନଉଛେଁ। ତ ଚାଲୁନ୍ ଦେଖମା ପନସ୍ ବରା କେନ୍ତା ବନାବେ ଯେ କରି। ମୁଇଁ ତ ପନସ୍‌ର ବି ବରା ହେସି ବୋଲି ଇଟା ଇନକେ ଆସଲି ବେଲେ ଜାନଲି। ଥରେ ବନେଇଥିଲେ ପରେ ବୋହୂ ଘରେ, ଆଉ ଭଲ୍ ଲାଗଲା ବୋଲି କହୁଥିଲେ ଦାଦା ଆଉ ବୋହୂ। ବେଲେ ଆଏଜ୍ ବି ଗୁଟେ ପନସ୍ ଆନିଥିଲେ ବଡ଼ମା ଘରେ ବିକି, ବେଲେ ଆଏଜ୍ ରଖିଛନ୍ ପନସ୍‌କେ, ପାଚଲା ପନସ୍। ତ ସେଥି ବରା ବନାବେ, ତ ଆମେ ମାନେ ଦେଖମା କେନ୍ତା ବନାବେ ଯେ ପନସ୍ ବରା। ରନ୍ଧା ଘରକେ ଯିବି ବୋଲୁଛେଁ କି କିନି ତାର୍ ବାପା ପଲେଇ ଆସ୍ଲେ ମତେ ନେଇକେ, ମାନେ ସନ୍ଧ୍ୟାରେ ନେଇକେ ଆସ୍ଲେ। ଦେଖୁନ୍, ଇଟା ଆସିକରି ଖାଡ଼ା ହେଇଛନ୍ ଆଉ ଫୋନରେ ବିଜି ଅଛନ୍। କାନା ବେଟା? ପାପା ମଖନ ଆନି ଆସିଛି କା? ଆଜି ମଖନ ଆନି। ଆଜି ଧର। Thank you. Thank you. ତାପନେ ଦଉଛେ thank you. ଆନିଛନ୍ ମାମା। ଏ ଆବା, ହାଏ କହିଦେ ତ ବେଟା। ହାଏ। ତାରପରେ ଏଟା ନା ପନସ୍ ଥିଲା ବେଲେ ଏଟା ମୁଇଁ ନେଇଦେଲି ଏଟା ତାକୁ ଖାଇବାର୍ ଲାଗି ପନସ୍ କୁସା। ଖାଅ ଆଉ କହ କେନ୍ତା ଲାଗୁଛେ। କାଣା? ମାଛ? ପନସ୍? କାଣା ଏଟା? ଚନସ୍। ଚନସ୍ ବୋଲେ। କାଣା ବେଟା? ପଣସ। ପନସ୍। ଗିନିଥିଲୁ? ଆଡଭାନ୍ସ ଦେଇଥିଲି ଯେ, ଦିନା ହିଁ ଦେଇଥିଲା ପନସ୍। ତାର୍ ପରେ ପଲେଇ ଆସ୍ଲି ମୁଇଁ ରନ୍ଧା ଘରକେ ବୋହୂ ଘରର୍ ହେଲ୍ପ କରବାର୍ ଲାଗି। ତ ଇଟା ଦେଖୁନ୍, ଆମେ ପନସ୍ କୁସାରୁ ପନସ୍ ମଞ୍ଜିକେ ଅଲଗା କରି ଦଉଛୁଁ। ଇଟା ମାନେ ପନସ୍ ବରା ଛାନବାର୍ ଲାଗି। ତ ଇଟା ମଞ୍ଜି ମାନକେ ଆମେ ଅଲଗା କରି ଦଉଛୁଁ, ବାହାର୍ କରି ଦଉଛୁଁ ମଞ୍ଜି ମାନକେ। ତ ଆମକେ ଇଟା ବହୁତ୍ ହେଇଗଲା ବେଲେ ଇଟା ଟିକେ ଅଧା ରଖିଦେଲି ଖାଇବାର୍ ଲାଗି। ଆଉ ଇଟା ବୋହୂ ଆଉ ମୁଇଁ ଦୁହି ଜଣ ପନସ୍ ମଞ୍ଜି ମାନକେ ବାହାର୍ କରି ଦଉଛୁଁ। ଆଉ ପନସ୍ ମଞ୍ଜିର ତରକାରୀ କଲେ ବି ବହୁତ୍ ଭଲ୍ ଲାଗ୍ସି। ମୁଇଁ ଆନବି ବୋଲି ଭାବୁଥିଲି ଘରକେ, କିନ୍ତୁ ପାସରି ଦେଲି। ତ ଇଟା ଦେଖୁନ୍, ଚାଉଲ୍ ବତୁରେଇଥିଲେ ତାପନେ କେଜେ, ଆଉ ଇଟା ପୁରା ବଡ୍ ଗିନା ଥି ଗିନେ ବାହାର୍ କରିଛୁଁ ଆମେ ପନସ୍ କୁସା। ତ ଇଟା ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ଚାଉଲ୍‌କେ ଇଟା ଭରୁଛନ୍ ଆଉ ଏଥି ସେ ପନସ୍ କୁସାକେ ମିଶେଇ ଦଉଛନ୍। ଆଉ ଏଖେନ୍ ଗ୍ରାଇଣ୍ଡିଙ୍ଗ କରିଦେବେ। ତ ଅଲରେଡି ଇଟା ଗ୍ରାଇଣ୍ଡିଙ୍ଗ କରି କରି ଥରେ ରଖି ସାରଲେନ, ତାର୍ ପରେ ଇଟା ମୁଇଁ ସୁଟିଂ କରୁଛେଁ। ତାର୍ ପରେ ସରିଗଲା ଆମର୍ ଗ୍ରାଇଣ୍ଡିଙ୍ଗ କରବାର୍, ଚାଉଲ୍ ଆଉ ପନସ୍ ମିକ୍ସ କରି କରି ଗ୍ରାଇଣ୍ଡିଙ୍ଗ କରିଦେଲେ। ତାପରେ ସ୍ୱାଦ ଅନୁସାର ଚିନି ଆଉ ନୁନ୍ ପକେଇ ଦେଇଛନ୍। ଆଉ ଏଟାକେ ଭଲ୍ କରି ଫେଟୁଛନ୍, ମାନେ ସେ ବରି ପକାଲେ ଯେନ୍ତା ଫେଟସନ୍ କି ନି, ହେନ୍ତା ଟିକେ ଖୁବ୍ ଟିକେ ଫେଟିକେ ଲାଗ୍ସି, ନାହେଲେ ମାନେ ବରାଟା ଟିକେ ମାନେ ହାର୍ଡ ହେଇଯିସି। ତ ଏଟା ଟିକେ ଫେଟି ଦେଲେ ଆଉ କିଛି ବେଲ୍ ରଖିଦେଲେ ତାପରେ। ତାରପରେ କିଛି ସମୟ ପରେ ଏଇଟା କଢ଼େଇ ଗରମ କଲେ ଆଉ ଅଧା କେଜି ରିଫାଇନ ତେଲ୍ ଗରମ କଲି ଛାନବାର୍ ଲାଗି। ସେନୁ ତେଲ୍ ଗରମ ହେଲା ବେଲେ ଇଟା ଗୁଟେ ଚାମଚରେ ଟିକେ ଟିକେ ପକାତେଲ୍ ଗଲେ ବରା ଲେଖେ ହେବା ବୋଲି। ହାତ୍ ନି କରି କେତେ ହାତ୍ ଧୁଥିବି ବୋଲି ଚାମଚ ଥି ଇଟା ପକାତେଲ୍ ଯାଉଛନ୍। ତ ଇଟା ଦେଖୁନ୍, ବଲକୁଛେ ତେଲ୍, ବରା ହଉଛେ ରେଡି। ଦେଖୁନ୍, ଇଟା ଲାଲ୍ ଲାଲ୍ ଦିଶଲାନ, ଏଟା ହେଇ ବସଲାନ, ତାର୍ ପରେ କାଢିଦେବେ ବରା। ତ କେତେ ବଢିଆ ଦିଶୁଛେ ଦେଖୁନ୍। ଆଉ ବିଶ୍ୱାସ କରୁନ୍, ବହୁତ ହି ଟେଷ୍ଟି ଲାଗଲା। ପୁରା ଗରମ ଗରମ ଖାଇଛ ବେଲେ କିନି ପୁରା ସବୁ ଜିନିଷ ଭୁଲିଯିବ ଛନାପନାର। ଆଉ ଇଟା ହିଁ ମତେ ପୁରା ବହୁତ ବଢିଆ ଲାଗଲା। ଇଟା ଫେର୍ ଥରେ ପକଉଛନ୍ ଦେଖୁନ୍। ମୁଇଁ ତ ଘରକେ ଗଲେ ସିଓର ଟ୍ରାଏ କରମି ବୋଲି ଭାବିଛେଁ। ଆଉ ପନସ୍ ଅନେଇ କହିବି, ଆଉ ମାନେ ମୁଇଁ ବି ଘରେ ଛାନବି ଆଉ ଘର ଲୋକକୁ ଖୁଆବି। ତ ଇଟା 2 ନମ୍ବର ଛନା ସରିଗଲା ଦେଖୁନ୍। ତାର୍ ପରେ ଇଟା ଅଧା ହେଇଥିଲା ନ, ମାନେ ଅଧା ଛାନିଥିଲେ ନ ବହୁ ଘରେ, ଆଉ ଇଟା ମୁଇଁ ବସିଥିଲେ ଦାଦା ଆଉ ବାବୁ ଛୁଆର ବାପା ଆଉ ମୋର୍ ଭଞ୍ଜା ଛୁଆ ଆଉ ବାବୁ ଛୁଆ କରି ଖେଲୁଥିଲେ ବେଲେ ମୁଇଁ ନେଇଦେଲି ତାକୁ ଖାଇବାର୍ ଲାଗି, ଟେଷ୍ଟ କର କେନ୍ତା ଲାଗୁଛେ ବୋଲି। ବସ, ବସ। बैठो, बैठो, ବସ, ଖା। ପକଡ଼ି କାଁ ପକଡ଼ିଆ କହ ତ? କାଁ ପକଡ଼ିଆ? କାଁ ପକଡ଼ିଆ? ପନସ୍ ପକଡ଼ି। ପନସ୍ ପକଡ଼ି ଏ। ହଁ। ଫ୍ଲେଭରଟା ତମକେ ଜନା ନି ପଡ଼ବାର୍। କେନ୍ତା ଲାଗୁଛେ କହ? ଠିକ୍ ଅଛି। ଭଲ୍ ଲାଗୁଛେ। ତତେ କେନ୍ତା ଲାଗୁଛେ ବେଟା? ତତେ କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ସେ ଚାବି ନି ପାରବାର୍ ଲେଖେ ଲାଗୁଛେ। ଆଠ ଲାଗୁଛେ। ତତେ କେନ୍ତା ଲାଗୁଛେ କହ? ବଢ଼ିଆ, ମସ୍ତ। ବଢ଼ିଆ। ଟିକେ ଟାଣ ହେଇଯାଉଛେ। ମାନେ ଟିକେ ସଫ୍ଟ ରଖବାର୍ କଥା। ଟିକେ ହାର୍ଡ ହେଇଯାଉଛେ ବୋ, ଆର୍ ଟିକେ ସଫ୍ଟ ରଖ। ଦାଦାକେ ଦେମା ବେଟା ରହ, ଆଉ ହଉଛେ ରହ। ଦେମା, ଦେମା। ଦେମା, ଗୋଟେ ନୁହେଁ ହଉଛେ। ଦେମା, ଦେମା। ତାରପରେ ମୁଇଁ ବାପାକେ ନେଇଦେଲି ଇଟା, ଇଟା ହଉଛନ୍ ମୋର୍ ବାପା। ଭଲ୍ ବନିଛେ, ମତେ ତ ଭଲ୍ ଲାଗଲା। ହେଲା, ଭଲ୍ ଲାଗୁଛେ। ହେଲା କି ଆଉ ଖାଇବ ବାବୁ? ଧନ୍ୟ ବାବୁ। ବହୁତ ଟେଷ୍ଟି ଲାଗୁଛେ। ଏଇଟା ମୋର୍ ପହେଲା ବାର ଖାଇବାର୍। ଆଉ ପହେଲା ଶୁନିଛେଁ ମୁଇଁ ଏଇଟା ପନସ୍‌ର ପକଡ଼ି ବନସି ବୋଲି, ପନସ୍ ବରା ଏ ନା, ବହୁତ ଟେଷ୍ଟି ଲାଗୁଛେ। ମୁଇଁ ଏଇଟା ଘରେ ବନାବାର୍ ଟ୍ରାଏ କରବି। ପନସ୍ ଖାଲି ମିଲବାର୍ କଥା ପାଚଲାଟା। ଝିଟିପିଟିକେ ଗୁଟେ ଦେଇଦିଅ। ଦାଦାକେ ଦେଲ? ତାରପରେ ଲାଗିଗଲୁ ଆମେ ରନ୍ଧା ବଢ଼ାଥି, ସେନୁ ଆଉ ମୁଇଁ ଭିଡିଓ ନାଇଁ କରିନ। ତ ଭିଡିଓଟା ଭଲ୍ ଲାଗଲା ହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। ରହୁଛେଁ, ବାଏ ବାଏ, ଦେଖା ହମା ନେକ୍ସଟ ଭିଡିଓରେ।